ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ। ମୁଇଁ ପ୍ରାଚୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ସ ବାଇ ପ୍ରାଚୀ। ମୁଇଁ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଆଜ୍ ହଉଛେ ଦିନ ବୁଧବାର। ଆଉ ଆଜି ସକାଲୁ ସକାଲୁ ମୁଇଁ ଫ୍ରେଶ୍ ହେଇସାରିଲି, ତାପରେ ଟିଫିନ୍ ଟିକେ ବନାଲି, ଟିଫିନ୍ ଖାଇ ଖୁଆ ସାରିଲି, ଆଉ ଟିକେ ମୋବାଇଲ୍ ଦେଖିଲି, ଏଡିଟିଂ ଟିକେ କଲି। ତାପରେ ଇଟା ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଇହାଦେ ଟାଇମ୍ ହେଲାନ 11:30, 10:30 ପ୍ଲସ୍ ହେଇଗଲାନ। ଆଉ ଇହାଦେ ପାଏନ୍ ବହୁତ ଜୋର ସେ ବର୍ଷୁଛେ। ଚାଲୁନ୍ ଫିର୍ ମୁଇଁ ଆଜି କାଣା କାଣା କରୁଛେଁ ଆପଣମାନଙ୍କୁ ଦେଖାମି। ବାଲ୍ ବି ଟିକେ କୁଣେ କୁଣା ନାଇଁ ହେବାର୍ ତେଲ୍, ଟିକେ କୁଣେ କୁଣା ହେମି ଭାବୁଛେଁ। କାଣା କାଣା କରୁଛେଁ ଦେଖଉଛେଁ, ଚାଲୁନ୍। ବାବୁ ଆଉ ମା ତ ଯାଇଛନ୍, ବାବୁ ସ୍କୁଲ ଯାଇଛେ, ମା ଡ୍ୟୁଟି ଯାଇଛେ, ନିନି ଆଉ ମୁଇଁ ଅଛୁଁ। ଆଉ ପାଏନ୍ ବହୁତ ଜୋର ସେ ବର୍ଷୁଛେ, ଥଣ୍ଡା ପବନ ଦେଇଛେ। ଇଟା ଦେଖୁନ୍, ସଖାଲୁ ସଖାଲୁ ମା ଇଟା ସବୁ ଜିନିଷ୍ ଘିନିଛନ୍, ମାଖନ୍ ଶାଗ୍, କର୍ଲା, ଚଟନି ପତର୍। ସଖାଲର୍ 6 ବଜେନୁ ସେ ଜଣେ ବିକି ଆଏସନ୍। ବେଲେ ତାକର୍ନୁ ଇଟା ସବୁ ଘିନା ହେଇଛେ, ଆଜ୍ ଖାଲି ସବୁ ମାଖନ୍ର ଜିନିଷ୍ କରାହେବା। ଆଉ ଇଟା ଦେଖୁନ୍, ପୁରା ସଖାଲୁ ସେ କେତନିଟେ ପାଏନ୍ ବର୍ଷୁଛେ, ବହୁତ ଜୋର୍ ସେ ପାଏନ୍ ବର୍ଷୁଥିଲା। ସଖାଲୁ ସେ ପୁରା ଟିକେ ଟିକେ ବର୍ଷିଲା, ତାପରେ ଦେଖୁନ୍ ଜୋର୍ ସେ ବର୍ଷିଛେ, ପୁରା ବହୁତ ଜୋର୍ ସେ ବର୍ଷୁଥିଲା ଏକା। ଆଉ ମା ଆଉ ବାବୁ, ମା ସ୍କୁଲ ଗଲେନ, ବାବୁ ବି ସ୍କୁଲ ଯାଇଛେ। ଆଉ ଇଟା ଦେଖୁନ୍, ତାପରେ ଇଟା ମୁଇଁ କୁଣେଇ ନଉଥିଲି। ସଖାଲୁ ସେ ମୁଇଁ ଆଜିକା କୁଣେଇ ନାଇଁ ହେଇତେ, ଗାଧି ପାଧି କରି ଫ୍ରେଶ୍ ହେଇଥିଲି, ବାକି କୁଣେଇ କୁଣା ନାଇଁ ହେଇତେନ। ବେଲେ ଇଟା ଇହାଦେ ମୁଇଁ କୁଣେଇଟା ବେହେଇ ନଉଛେଁ। ତାପରେ ଦେଖୁନ୍, ମୁଇଁ ଅଲଝା ଅଲଝି ଛଡ଼େଇ କରି ବାଲ୍କେ ଟିକେ କ୍ଲୋଜର୍ଟେ ଲଗେଇ ନଉଛେଁ। ବାଲ୍ ଟିକେ ଉଦା ହେଇଯାଇଥିଲା ମୁଇଁ ଗାଧି ଗଲି ବେଲକେ। ଆଉ ଇଟା ଦେଖୁନ୍, ମୁଇଁ ଘିନି ଯାଉଥିଲି ଦୁକାନ୍କେ ଲେସୁନ୍। ତାପରେ ଦେଖୁନ୍, ଘିନି ବିକି କରି ପଲେଇ ଆସିକରି ଶାଗ୍କେ ବାଛି କରି, କାଟି କରି, ମାଖନ୍କେ କାଟି କରି ରେଡି କରିଦେଇଛେଁ। ଆଉ ଇଟା ମୁଇଁ ଆଜକା ମାଖନ୍ ଶାଗ୍ ରାନ୍ଧମି। ଆଉ ମୁଇଁ ବହୁତ ଥର ଆଗରୁ ସେ ମାଖନ୍ ଶାଗ୍ର ରେସିପି ଆପଣମାନଙ୍କୁ ଦେଇଛେଁ। ତାପରେ ଦେଖୁନ୍, ଏଟା ତୁରେନ୍କେ ବସେଇ ଦେଇଥିଲି, ଆଉ ତୁରେନ୍ରେ ଏକା ମାଖନ୍ ଶାଗ୍ ଦେଇକି ରାନ୍ଧବେ କିନି ବହୁତ ହି ଟେଷ୍ଟି ଲାଗ୍ସି। ତାପରେ ଦେଖୁନ୍, ମାଖନ୍ ଶାଗ୍କେ ଦେଇଦେଲି, ତାପରେ ଦେଇ ଦଉଛେଁ ମାଖନ୍। ଆଉ ମୁଇଁ ଗୁଟେ ହାତରେ ଫୋନ୍ ଧରିକରି ଗୁଟେ ହାତେ ଏଟା ଭିଡିଓ ବନଉଛେଁ। ଏଟା ଦେଖୁନ୍, ତାପରେ ମାଖନ୍ ଦେଇଦେଲି, ଆଉ କିନି ଏଥିରେ ତାପରେ ମୁଇଁ ଦେଇଦେମି କଡି କୁଟା ସବୁ ଦେଇକରି ସିଝେଇଦେମି। ଏଟା ଦେଖୁନ୍, ମାଖନ୍ର ନାଡ଼ି, ମାଖନ୍ର ଶାଗ୍ର ତାର୍ ମାନେ ନାଡ଼ି, ଏଟାକେ ମାଖନ୍ ସାଙ୍ଗେ ଦେଇକି ରାନ୍ଧମି। ତାପରେ ଦେଖୁନ୍, ଏଟାକେ ଭଲ୍ ଭାବେ ବାଛି ବୁଛା ଦେଇଛେଁ। ଆଉ ତାପରେ କର୍ଲା ଚିପ୍ସ ବନାମି। କର୍ଲା ଚିପ୍ସ ବନାମି ବେଲେ ଏଇଟା ମୁଇଁ କର୍ଲାକେ ଗୋଲ୍ ଗୋଲ୍ କରି କାଟୁଛେଁ। ଆଉ ଦେଖୁନ୍, ଘର୍ ପୁରା କେତେ କେଚଡ଼ା ହେଇଛେ, ପୁରା ସବୁଆଡ଼େ ମୁଇଁ ପୁରା ପକେଇ ପକେଇ କାଟି ଦେଇଛେଁ। ଯେନ ପାରେ ବସି ନଉଛେଁ ଘେଁ ଘେଁ ଆଉ ସବୁଆଡ଼କେ କାଟି ନଉଛେଁ। ଇଟା ମା ସଖାଲୁ ଅଧା କେଜି କର୍ଲା ଘିନିଥିଲେ ଆଉ ଗୁଟେ ମାଖନ୍, ଇଟା ପୁରା ଗୁଟାଟା ଘିନିଥିଲୁ, ବଢ଼ିଆ ମାଖନ୍ ଏ, କଷିଟା ପୁରା। ଆଉ ମୁଇଁ ଜହ କର୍ଲା ନାଇଁ କାଟିନ, ପାଏ ବାଗି କାଟ୍ଲି। ଆଉ ତାପରେ ଦେଖୁନ୍, ବେସନ୍, ଚାଉଲ୍ ଗୁଣ୍ଡ, ତାପରେ ହଲ୍ଦି, ମିର୍ଚା, ତାପରେ ଜିରା ଗୁଣ୍ଡ, ନୁନ୍ ଦେଇକରି ସବୁକେ ଇଟା ପୁରା ବଢ଼ିଆ ଭାବେ ମିଶେଇ ଦେଇଛେଁ। ତାପରେ ଦେଖୁନ୍, ତେଲ୍ ଗରମ୍ କରିଦେମି। ତେଲ୍ ଗରମ୍ ହେଇ ସାରିଲା ପରେ ତାପରେ ଦେଇ ଦଉଛେଁ ମୁଇଁ ଇଟା କର୍ଲା। ଆଉ କର୍ଲା ଚିପ୍ସ ବନାମି ଆଜି। ମାଖନ୍ ଶାଗ୍ ତ ହେଇଯାଇଥିଲାନ। ଆଉ ତାପରେ ସେ ମାଖନ୍ ଶାଗ୍ର ଡେମ୍ଫକେ ବି ରାନ୍ଧିଥିଲି ମୁଇଁ, ଆଲୁ କଡି ବେସାର୍ ଦେଇକରି, ବହୁତ ଟେଷ୍ଟି ଲାଗୁଥିଲା ସେଟା ବି। ଆଉ ଇଟା ଦେଖୁନ୍, ମୁଇଁ କର୍ଲା ଚିପ୍ସ ବନେଇଛେଁ। ଆଉ ଇ ଭିଡିଓଟା ଗୁରୁବାର ଦିନ ଯିବା, ବୁଧବାର ଦିନ ଭିଡିଓ ଏ, ଗୁରୁବାର ଦିନ ଦ୍ୱିପହର ତକ୍ ଯିବା। ଆଉ ଆପଣମାନେ ପ୍ଲିଜ୍ ଦେଖିବେ, ଟିକେ ସପୋର୍ଟ କରୁନ୍, ଭିଡିଓକେ ଫୁଲ୍ ୱାଚ୍ କରୁନ୍। ଦେଖୁନ୍, କର୍ଲା ଚିପ୍ସ ରେଡି ହେଇଗଲା। ଏନ୍ତା ପାଏନ୍ ବର୍ଷାନ ଚିପ୍ସ ମାନେ ଖାଇଲେ ଭଲ୍ ଲାଗ୍ସି। ଇଭିନିଂ ଟାଇମ୍ ହେଇଗଲାନ, ଆଉ ମୁଇଁ ଯାଉଛେଁ ଦୁକାନ୍କେ ଟିକେ ଘିନି। ଆଉ ପାନି ଲାଗି କେତେ ବର୍ଷିଛେ ଦେଖୁନ୍, ସବୁ ରାସ୍ତାଘାଟ ସବୁ କାଦୋ ଚିକଲ୍ ହେଇଗଲାନ। ଆଉ ଚାଲୁନ୍ ଫିର୍ ଦୁକାନ୍କେ ଟିକେ ଘିନି ଯିମା। ଆଉ ମୁଇଁ କୁରକୁରି କୁରକୁରା କାଣା ଘିନି ଯାଉଛେଁ, ଭିଡିଓରେ କଣ୍ଟିନ୍ୟୁ କରୁନ୍। ଆଉ ଇଟା ଦେଖୁନ୍, ପୁରା ବେଲ୍ ବୁଡ଼ି ଥିଲାନ, ଆଉ ମୁଇଁ ବେଲ୍ ବୁଡ଼ାକେ କୁରକୁରି ଘିନି ଯାଉଥିଲି ଇଟା ଦୁକାନ୍କେ। ଆଉ ଇଟା ଦେଖୁନ୍, ମୁଇଁ ଦୁକାନ୍କେ ଆଇଥିଲି। ଆଉ ଦୁକାନରେ ସୁଟ୍ ନାଇଁ କରିନ, ସମସ୍ତେ ଭିଡିଓ କେବାଲି ପସନ୍ଦ ନାଇଁ କରନ୍ ବୋଇଲେ ସେଥିର୍ ଲାଗି। ଆଉ ମୁଇଁ ଦୁକାନନୁ କୁରକୁରି ଘିନିକରି ପଲେଇ ଆସିଥିଲି। ଆଉ ଇଟା ଦେଖୁନ୍, ଚନାକେ ବୁତରେଇଥିଲି ଦ୍ୱିପହର୍ ନସେ। ଆଉ ମୁଇଁ ଇଭିନିଂର ଇଟା ଖାଇସାଇଲି ପରେ ଆଉ ଭିଡିଓଟା ସୁଟ୍ ନାଇଁ କରିନ। ତାପରେ ସିଧା ଡାଇରେକ୍ଟ ମୁଇଁ ଆପଣମାନଙ୍କୁ ଇଭିନିଂର ଭିଡିଓ ଦଉଛେଁ। ତାପରେ ଦେଖୁନ୍, ନୁନ୍ ସରିଥିଲା, ନୁନ୍ ଡବାରେ ନୁନ୍ ଦବାର୍ ଲାଗି ଇଟା ନୁନ୍ ଭରିଦେଲି। ଆଉ ଚନାରେ ନୁନ୍ ଦେଇଦେଲି, ଆଉ ଚନାକେ ପହେଲା ସିଝେଇ ଦେମି, ତାପରେ ମୁଇଁ ଆଲୁକେ ସିଝଉଥିମି ନ। ଆଉ ଇଟା ଦେଖୁନ୍, ମା ଇଭିନିଂ ଟାଇମ୍କେ ଚାହା ଫାହା ପିଇକରି ସବୁ ଚାହା ବିସ୍କୁଟ୍ ଏସ୍କା ଇଭିନିଂକେ ଆମେ ଖାଇଛୁଁ। ଚାହା ଚୁଇ ଖାଇକରି ଇଟା ଗଥୁଛନ୍। ଇଟା ଡୋର୍ରେ ଲାଗଲାଟେ। ଡୋର୍ର ଉପରେ ଲଗାବେ, ବହୁତ ହି ସୁନ୍ଦର ଦିଶସି। ମୁଇଁ ଆପଣମାନଙ୍କୁ ଦିନେ ମାର ସବୁ ଉନ୍ର କଲେକ୍ସନ୍ ମାନେ ଦେଖାମି, ଯେନ୍ଟା ଗୁତିଛନ୍। ଇଟା ଦେଖୁନ୍, ଗୁଟେ ଝୁମର୍ ଟାଇପ୍ର ଗୁତିଛନ୍, ଯେନ୍ଟା କି ଆପଣମାନେ ଘରେ ଉଲେଇ ପାରବେ, ବହୁତ ହି ସୁନ୍ଦର ଦିଶସି। ଆଉ ଏନ୍ତାଟା ଇଟା ସେଲ୍ ବି କରୁଛନ୍, ତିନିଟା ଚାରିଟା ସେଲ୍ ହେଇସାରିଲାନ, ଆହୁରି ତିନି ଚାରିଟା ଅର୍ଡର ଅଛି। ଆପଣମାନଙ୍କୁ ଯଦି କାହାକେ ଦରକାର ବେଲେ, ପାଖର ଆଖର ଯଦି ଅଛନ୍ ବେଲେ କହେବେ। ତାପରେ ଦେଖୁନ୍, ମୁଇଁ ଚନା ଆଉ ଆଲୁକେ ଦୁଇଟାକେ ସିଝେଇ ଦେଇଛେଁ। ଆଉ ଇଟା ଦେଖୁନ୍, ମୁଇଁ ଅଟାକେ ବି ଚିଟକି ଦେଇଛେଁ ଆଉ ରଖିଛେଁ, ଆଜି ରାତି ରୁଟି ବନାମି। ଆଉ ଇଟା ମୁଇଁ ମସଲା ବାଟମି, ବାହାର କରେଇଛେଁ, ପିଆଜ, ଲେସୁନ୍, ଅଦା, ମିକ୍ସ ମସଲା, ଶୁଖା ମିର୍ଚା, ଟମାଟର ସବୁକେ ବାହାର କରିଛେଁ, ଇଟାକେ ପିସେଇ ଦେମି ମୁଇଁ। ଦେଖୁନ୍, ମୁଇଁ ପିସେଇ ଦଉଛେଁ ଇଟା। ଆଉ ଇଟା ଫୋନ୍ କିନି ମୁଇଁ ଆରମି ତିରିଆ ଧରି ଦେଇଥିନି, ରୋଟେଟ୍ ହେଇଯାଇଛେ। ଦେଖୁନ୍, ବଢ଼ିଆ ଭାବେ ପୁରା ଏ ମସଲାକେ ପୁରା ପିସେଇ ଦେମି। ତାପରେ ଦେଖୁନ୍, ମସଲାକେ ମୁଇଁ ପିସେଇ ଦେଇଛେଁ। ତାପରେ ମୁଇଁ ତରକାରୀ ତୁରକାରୀ ଆଉ ରାନ୍ଧବାରଟା ଭିଡିଓ ନାଇଁ ବନେଇନ, ଇଟା ମୁଇଁ ତାପରେ ରୁଟି କରୁଥିଲି। ଦେଖୁନ୍, ମୁଇଁ ପ୍ରାୟ ବଡ଼ ଭାଗି ରୁଟି କରି ସାରିନିଥିଲିନ, ଆଉ ଆଜି କିନି ବହୁତ ଲେଟ୍ ବି ହେଇଥିଲାନ ପୁରା। ପେନ୍ ବର୍ଷୁଥିଲା, ଲାଇନ୍ ବି ପଲେଇ ଯାଇଥିଲା, ବେଲେ ବହୁତ ଲେଟ୍ ହେଇଥିଲାନ, ଅନ୍ଧାର ହେଇଗେସି ଘର୍। ବେଲେ ଲାଇନ୍ ଆସ୍ଲା ପରେ ଏଇଟା ମୁଇଁ ଚାର୍ଜିଂ ଲାଇଟ୍ ଅଛେ, ବାକି ସେ ଚାର୍ଜିଂ ଲାଇଟ୍ କିନି ଘାଏ ଘାଏ ଜଲସି, ବର୍ଷେ ଉପରେ ହେଇଗଲାନ ବଲ୍ବଟା, ବେଲେ ଆଉ ଭଲସେ ଟିକେ ନାଇଁ ଜଲବାର୍। ତାପରେ ଦେଖୁନ୍, ଇଟା ମୁଇଁ ଦୁଇଟା ରୁଟିକେ ଏକା ସାଙ୍ଗେ କରୁଛେଁ, ଆଉ ଏତ୍କି ରୁଟି କରି ସାରିନେଲିନ। କୁରକୁରି ଖାଇମି ବୋଲି ଘିନିକରି ଆନଲି, ତାପରେ ମୋର୍ କିନି ଏସିଡ୍ ହେଇଗଲା ଆଉ ମୋର୍ ଛାତି ଆଉ ପେଟ୍ ସବୁ ଜଲି ବସଲା, ବେଲେ ମୁଇଁ କୁରକୁରି ବି ନାଇଁ ଖାଏଲି। ଭଲ୍ ଟିକେ ବି ନାଇଁ ଲାଗ୍ଲା, ପୁରା ଏସିଡ୍ ନ ସବୁ ଜଲି ବସଲା। ତାପରେ ଦେଖୁନ୍, ଦୁଇ ରୁଟିକେ ବଢ଼ିଆ ଭାବେ ପୁରା ସେକିଦେଲି। ନିଆଁ ଟିକେ ଟିକେ ଦେଖେଇ ଦେଇଛେଁ ଆଉ କପଡ଼ାରେ କରସି, ବାକି ଆଜି ବହୁତ ଲେଟ୍ ହେବା ବୋଲି ନାଇଁ କଲି। ଇଟା ବାବୁ ଦେଖୁନ୍, ଚନା ତରକାରୀ ନାଇଁ ଖାଏ ବେଲେ ତାର୍ ଲାଗି ଆଲୁ ତରକାରୀକେ ପହେଲା ଉଲଚି ଦେଇଛେଁ, ଆଉ ଇଟା ଆମର୍ ତିନି ମା ଝିଙ୍କର ଲାଗି ଚନା ଆଲୁ ତରକାରୀ କରିଛେଁ। ତାପରେ ଦେଖୁନ୍, ରୁଟି ସାଙ୍ଗେ ଖାଏବାର୍ ଲାଗି ସଲାଡ୍ ଟିକେ କାଟୁଛେଁ ଇଟା। କାକେର୍ ଟିକେ କାଟି ଦଉଛେଁ। ଆଉ ନିନି ଇଟା ଟିକେ ସୁଟ୍ କରି ଦଉଛେ। ଆମେ ପ୍ରାୟ ସବୁଦିନ ବଡ଼ଭାଗି ଦିନ କି ଭାତରେ ହଉ କି ରୁଟିରେ ହଉ ଜାଣା ଖାଏମୁ, ରାତି ଭାତ୍ ବି ଖାଏସୁଁ, ବେଲେ ସବୁଥିରେ ସକାଲ୍ ବେଲି ଆଉ ସନ୍ଧ୍ୟା ଟାଇମ୍କେ ଯେତେବେଲେ ବି ଖାଏସୁଁ, ଆମେ କାକେର୍ ଟିକେ ଟିକେ ଖାଏସୁଁ ପ୍ରାୟ ସବୁଦିନ। ତାପରେ ଦେଖୁନ୍, ଇଟା ମୋର୍ ହେଇଗଲା ଡିନର୍। ପିଆଜ୍, ତାପରେ କାକେର୍, ରୁଟି ଆଉ ଚନା ଆଲୁ ତରକାରୀ। ଆଉ ମୁଇଁ କୁରକୁରି ଇହାଦେ ଖାଉଛେଁ ଦେଖୁନ୍। ଚାଲୁନ୍ ଫିର୍।